ହାଏ ଫ୍ରେଣ୍ଡ, ଆଜି ଆମ ଗାଁରେ ଏତେ ଧୁକା ହେଲା ଯେ ଆମର୍ ଆମ୍ ସବୁ ପଡ଼ିଗଲା। ଇଟା ଦେଖ, ମୋର୍ ଭାଉଜ ଗୁଟେ ଆମ୍ ଖାଉଛନ୍ ଚାଟି ଚାଟି। ଆଉ ସେଟା ମୋର୍ ମା, ଇଟା ମୋର୍ ବାପା, ସେଟା ମୋର୍ ଦାଦା। ଆମେ ଆମ୍ ବିଟି ଗଲୁ ସମସ୍ତେ। ଆଉ ଆମ୍‌କେ ବସ୍ତାରେ ଭରଲୁ। ମୋର୍ ମା ମଧ୍ୟ ଆମ୍ ବସ୍ତାରେ ଭରଲେ। ଆଉ ଏତେ ଧୁକା ହେଲା ଯେ କହେଲେ ନାଇଁ ସରେ। ହାବା ସଁ ସଁ ସା ହାବା ପୁରା ପଲେଇ ଆଇଲାନ। ଇଟା ମୋର୍ ବାବୁ, ମୋର୍ ୱାଇଫ ଆଉ ମୁଇଁ। ଇଟା ଦେଖ, ମୁଇଁ ବି ଆମ୍ ଖାଉଛେଁ। ଆମ୍ ଯେତେ ଟେଷ୍ଟ ଦେ ଖାଇବାର୍ ଲାଗି, ଆମ୍ ମତେ ଖୁବ୍ ଭଲ୍ ଲାଗଲା ଖାଇବାର୍ ଲାଗି। ଫେର୍ ଖାଇଲେ ମୋର୍ ଭାଉଜ ଆମ୍ ଗୁଟେ। ଇରେ ବାପ୍ ରେ, ଖ, ଖ, ପେଟ୍ ପୂର୍ତ୍ତି ଆମ୍ ଖ, ଆମ୍‌କେ ଲୁକେଇ ଥ। ଓଏ, ଆମ୍ ବାନ୍ଧି ଥ। ଇ ଆମ୍ ବି ଏତେ ସ୍ୱାଦ୍। ଫେର୍ ଗଲି ମୋର୍ ମା ବାପା ପାଖକେ, ସମସ୍ତେ ଆମ୍ ଖାଇଲୁ। ମୋର୍ ବାପା ଖାଉଛନ୍ ଆମ୍, ମା ଖାଉଛନ୍ ଆମ୍। ଦେଖ, ଯେତେ ହାବା ଧୁକା ଆନଲା, କାନେ ନାକେ ସବୁ ଧୁଲ୍ ସମିଗଲା। ଦେଖ, ଇଟା ଆମର ଆମ୍ ଗଛ୍ ଠାନେ ଇଟା ହାବା ଆନୁଛେ। ଏ ବାପ୍ ରେ, ପ୍ଲିଜ୍।